ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ଥିବେ, ବହୁତ ଧୁମଧାମରେ ନୂଆଖାଇ ବି ପାଳନ କରୁଥିବେ। ଏତେ ଲେଟ୍ରେ ମୁଇଁ ନୂଆଖାଇ ଭିଡ଼ିଓଟା ପୋଷ୍ଟ କରୁଛେ, ଦେଖିପାରୁଛନ୍। ଆଉ ଫେସବୁକ୍ରେ ତ ମୁଇଁ ହେନ୍ତେ ବି ଡେଲି ମିନି ବ୍ଲଗ୍ ମାନେ ଛୋଟିଆ ଛୋଟିଆଟା ସେୟାର କରିଦେଉଛେ, କିନ୍ତୁ ଡେଲି ବ୍ଲଗ୍ ସୁଟ୍ କରିକିରି ତାହାକେ ଭଏସ୍ ଓଭର୍ ଦେଲା ବେଲେ ଟାଇମ୍ ଆଉ ନାଇଁ ହେଇପାରବାର୍ ଫ୍ରେଣ୍ଡସ୍ ମାନେ, ହେଥିଲାଗି ବହୁତ ଲେଟ୍ରେ ଭିଡ଼ିଓଟା ପୋଷ୍ଟ ହଉଛେ। ଆଉ ବହୁତ ମୋର୍ ସବସ୍କ୍ରାଇବର୍ ଅଛନ୍, ଯେନ୍ମାନେ ମତେ ଭଲ୍ ପାଏସନ୍, ତାଙ୍କର୍ ଲାଗି ମୁଇଁ ଇ ଭିଡ଼ିଓଟା ଖାସ୍ କରି ପୋଷ୍ଟ କରିଛେ। ତ ଦେଖୁନ୍, ନୂଆଖାଇ ଦିନ ଆମେ କାଣା କାଣା କଲୁ, କାଣା କାଣା କରିଥିଲୁ, ସେ ସବୁ ଟିକି ନିକି କରି ଆଜି ଗୁଟେ ଛୋଟେ ଭିଡ଼ିଓ ଆକାରେ ମୁଇଁ ପ୍ରେଜେଣ୍ଟ କରିଛେ। ଆଶା କରୁଛେ ଆପଣମାନେ ବହୁତ ସାରା ଭଲ ପାଇବାଟା ଦେବେ। ଯେନ୍ମାନେ ନୂଆ ଅଛ, ପ୍ଲିଜ୍ ଗୁଟେ ଗୁଟେ ସବସ୍କ୍ରାଇବ୍ କରିଦିଅ, ଆଉ ଯେନ୍ମାନେ ପୁରୁଣା ଅଛ, ପ୍ଲିଜ୍ ଗୁଟେ ଲାଇକ୍ ଆଉ ଗୁଟେ ଗୁଟେ କମେଣ୍ଟ ବି କରିଦିଅ। ତ ନୂଆଖାଇ ଚାଲଲା ବେଲେ ଆମର୍ ଲିସାର ନଟଖଟି ଦେଖ, ଟିକେ ଟିକେ ଦେଖି ଦଉଛେ କ୍ୟାମେରା ଆଡ଼କେ, ଟିକେ ଟିକେ ଦେଖି ଦଉଛେ ଆମର୍ ଆଡ଼କେ। ଏଇଟା ଚାଲିଥିସି, ମାନେ ଆଁଖଟା ଖୁଲଲେ ଲଗେ ତାହାରୁ ଯାଇକିରି ନୂଆ ଖାଇମି ବୋଲି ଯାଏସେ। ତାରପରେ ଆମର୍ ନୂଆଖାଇ ସରିଗଲା ଫ୍ରେଣ୍ଡସ୍ ମାନେ, ବହୁତ ମଜା ଧୁମଧାମରେ ଆମେ ବି ନୂଆଖାଇ ପାଳନ କଲୁ। ଆପଣମାନେ ବି ବହୁତ ଭଲ ଭାବେ ନୂଆଖାଇ କରିଥିବେ, କାଁ କରି ମାନେ ବର୍ଷଟାକର ତିହାରେ ବର୍ଷେଟେ ଆମେ ୱେଟ୍ କରିକରି ବସିଥିସୁ। ତ ଯାଉଁ ଦେଖମା ଇଆଚିନ୍ ଆମର୍ ରୋଷେଇ ବାସ କାଣା ହେଇଛେ ସ୍ପେଶିଆଲ ନୂଆଖାଇରେ। ଦେଖମା ଫ୍ରେଣ୍ଡସ୍ ମାନେ, ନୂଆଖାଇରେ କାଣା କାଣା ସବୁ ଆମର୍ ତିଆରି ହେଇଛେ। ତ ସବୁଆଡ଼େ ତ ସାମାନ ପତ୍ର ଏଣେ ତେଣେ ପଡ଼ିଛେ, ତାଲ୍ ସଫା ରଫା ତ ଇହାଚିନ୍ ହୁଏନି, ଅଧା ଅଧା ସଫା ହେଇଛେ। ବଟ୍ ଦେଖମା ଯାଉଁ ନୂଆଖାଇରେ ଆମର୍ ସ୍ପେଶିଆଲ ସବୁ କାଣା ବନା ହେଇଛେ। କେନୁ ଷ୍ଟାର୍ଟ କର୍ମା? ଷ୍ଟାର୍ଟ କର୍ମା ଆମେ ଡାଲି। ଏଇଟା ହେଇଛେ ଆମର୍ ଡାଲି, ତାପରେ ଅଛି ଆମର୍ ଦହି ବୁନ୍ଦି, ତାପରେ ଏପଟେ ଭାତ, ତାପରେ ଏପଟେ ଖିରି। ଏନୁ ଅଛି ବହୁତ ସାରା ଭଜା ଆଇଟମ୍, କଦଳୀ ଭଜା, କାଙ୍କଡ଼ ଭଜା, ବାଇଗଣ ଭଜା ଆଉ ସାରୁ ଭଜା। ତ ଶାଗ ଆମେ ନାଇଁ ପାଇ, ହେଥିଲାଗି ଶାଗ ଆଉ ନାଇଁ କରିନ। ତାପରେ ଅଛି ମଟର ପନିର, ଇନୁ ଅଛି ଦେଖୁଛନ୍ କାକରା, ମଣ୍ଡା ଆଉ ପୁରୀ। ଏପଟେ ଅଛି ଆମର ମୁନଗା ଖଟା, ଧୁଳିଆ ଧୁଳିଆ ଦିଶା ଯାଉଛି ରେ। ଦେଖୁନ୍, ସ୍ପେଶିଆଲ ମୁନଗା ଖଟା ହେଇଛେ ଆମର, ଯୁଡ଼େ ଖଟା ହେଇଛେ ତାର ମାନେ। ତାପରେ ଇନୁ ଅଛି ପୁଟଲ ରସା, ମଟର ପନିର ଗଲା, ପୁଟଲ ରସା ଗଲା, ବାକି ଆଇଟମ୍ ମାନେ ଗଲା। ତାରପରେ ଲାଷ୍ଟ ସବଜି। ଇନୁ ଦେଖମା କାଣା ଅଛେ ଯେ, ଉଜାଲା ଉଜାଲା ତ ଦିଶୁଛେ, ଦିଶବା କି ନାଇଁ ଯେ। ଏଟା ହଉଛେ ମିକ୍ସ ତରକାରୀ, ଯେନ୍ଥିରେ ବହୁତ ସାରା ପନିପରିବା ପଡ଼ିଛେ, ନବରତ୍ନ ସାୟଦ କହେସନ୍ ଏଟାକେ ହେନ୍ତା। ପୁଟଲ ପଡ଼ିଛେ, ଫୁଲକୋବି, କଦଳୀ, ବହୁତ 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 ପନିପରିବା ଦେଇକରି ଏଇଟା ବନା ହେଇଛେ ଆମର୍ ତରକାରୀ। ତ କମ୍ ଲୋକ୍ ଅଛୁ, ହେଥିଲାଗି ଆମେ କେନ୍ସି ଜିନିଷ ବେଶୀ ଝୁଲିଆ ନାଇଁ କରୁ, ଯେନ୍ତା ସରବା ସେନ୍ତା ହିଁ କରାହେସି। ତ ଦେଖିଲେ ଫ୍ରେଣ୍ଡସ୍ ମାନେ ଆମର୍ ନୂଆଖାଇର ରନ୍ଧାବଢ଼ା ସାମାନ। ଆପଣଙ୍କର ଘରେ କାଣା କାଣା ହେଇଛେ ଯେ ନିଶ୍ଚୟ କମେଣ୍ଟରେ ଜଣାବେ। ଆଉ ଇଥର ଫ୍ରେଣ୍ଡସ୍ ମାନେ ଭାତ୍ ତୁନ୍ ଖାଇଲା ବେଲେ କେତେ ଡିଷ୍ଟର୍ବ ହଉଛେ ଯେ ଦେଖୁନ୍, କାଁ କରି ବୋଲେ ଆମର୍ ଗ୍ରାହକ ବିଲକୁଲ ବି ବନ୍ଦ ନା ହଉତେ, ପୁରା 1:30ରୁ 1:45 ତକ୍ ତାର୍ ମାନେ ଗ୍ରାହକ ଆସୁଥିଲେ ନ। ତ ଏଇଟା ଜୁଗିଛୁ ଆଜ୍ଞାକୁ ଆମେ, କଦଳୀ ପତ୍ର ପକା ହେଇଛେ, ଖଲି ଦନା ବି ପକା ତାର୍ ମାନେ ସରିଯାଇଛେ, ଆଉ ଜୁଗିଛୁ ଦେଖୁନ୍। ଆଉ ମୁଇଁ ଉଠୁଛେ ବସୁଛେ, ଖାଲି ଜାନା ଆନା କରୁଛେ ନ। ହେଦିନୁ ହେନ୍ତେ ବି ମାନେ ନିଦେ ରାତିନୁ ଉଠିକରି କେତେ କାମ୍ କବାର୍ ହେଇଥିସି, ଫିର୍ ବି ନାଇଁ ଉଠ୍ ବସ୍ ହେଲା ବେଲେ ଗୋଡ଼ ହାତଟା ଆହୁରି ପେନ୍ ହଉଥିସି। ଲିସା କହୁଛେ ମତେ ହେଲେ ଦେଇ ବସ୍, କାଁ କରି ବୋଲେ ତାହାକେ ବି ଭୋକ ହେଇଥିଲା ନ। ଆଉ ଏଇଟା ଆଜ୍ଞାକରଟା ପଡ଼ିଛେ, ଆଜ୍ଞା ଆସବାର୍ ନାଇଁ। ଆଉ ଏଇଥିରେ ବ୍ୟାଡ୍ କମେଣ୍ଟ ଆପଣମାନେ ନାଇଁ କରବେ, କାଁ କରି ଦେଖୁନ୍ ମୁଇଁ ବାଢ଼ୁଥିଲି ବି ଆଉ ଆଜ୍ଞା ଯାଉଥିଲି ବି, କାଁ କରି କଷ୍ଟମର ଆମର ଫାର୍ଷ୍ଟ ପ୍ରାୟୋରିଟି ଆନ୍, ଆଉ କଷ୍ଟମରକେ ଆମେ ଘୁଚେଇ ବି ନା ପାରୁ। ସେମାନେ 5 ଟଙ୍କାର ଜିନିଷ ନଉନ୍, ସାୟଦ 100 ଟଙ୍କାର ନଉନ୍। ତ ସେଇ ଦିନ ବହୁତ ସାରା ଲୋକ ରହିଯାଇଥିଲେ ବାକି, ଯେନ୍ମାନେ ଶାଢ଼ୀ ଘିନବାରଟା, କାହାର କାଣା କିଣବାରଟା, ତ ସେଇମାନେ ହିଁ ଆସୁଥିଲେ। ବହୁତ ଭିଡ଼ ହେଇଥିଲା। ବହୁତ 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 ଧନ୍ୟବାଦ ମୋର୍ କଷ୍ଟମର ମାନଙ୍କୁ, ଯେନ୍ମାନେ କି ଏତେ ମାତ୍ରାରେ ମତେ ଭଲ୍ ପାଇବାରଟା ଦଉଛନ୍, ଯେନ୍ଟାକି ମୋର୍ ଦୁକାନଟା ବି ଭଲ୍ ଚଲୁଛେ ସେମାନଙ୍କର ଆଶୀର୍ବାଦରୁ। ଆଉ ବହୁତ ସାରା ଲୋକ ମୋର୍ନୁ ଏଥର କପଡ଼ା ବହୁତଟେ ନେଇଛନ୍, ସେଥିଲାଗି ସମସ୍ତଙ୍କୁ ଦିଲ୍ ସେ ଧନ୍ୟବାଦ ଦେମି। ଆଉ ଫେର୍ ଦଶହରାର ସାମାନ ବି ଏଥର ଆସିଯିବା, ଆଉ ପୋ ଜୁତିଆର ବି ସାମାନ ଆସିଯିବା ଏଥର। କିଛି କିଛି ଆଇଟମ୍ ଯେନ୍ଟା ସର୍ଟ ଅଛେ, ଆଉ ଦଶହରାରେ ତ ଜାନୁଛନ୍ ଫେନ୍ସି ଶାଢ଼ୀ ମାନେ ହେନ୍ତେ ବି ଚଲସି, ହେତ୍କି ବେଲେ ଫେନ୍ସି ଶାଢ଼ୀ ମାନେ ଆନମାନ। ଆଉ ଫେର୍ ଆମର୍ ମିଟିଂ ଟ୍ରେନିଂ ବି ଅଛେ ମଝିରେ, ସେଟା ଫେର୍ ମତେ ଯିବାର୍କେ ପଡ଼ବା। ତ ଦେଖୁନ୍, ଆଜ୍ଞା ଆସିକରି ବସି ପଡ଼ଲେନ, ଯେନୁ ବାଢ଼ିଛେ ସେନୁ ନା ବସି, ଯେନୁ ନା ବାଢ଼ି ସେନୁ ବସିଛନ୍ ସେ। ସେ ଭାବିଛନ୍ ଏଥିରେ ମୁଇଁ ବସ୍ମି ବୋଲିକରି, ତ ଫେର୍ ସେ ଡେଗି ଆସିଲେନ। ଏନ୍ତା ଖାଲି ବଢ଼ା ବଢ଼ି ଚାଲିଥାଏ, ଆଉ ଅଧା ବଢ଼ା ହେଇଥାଏ, ଫେର୍ ଆଜ୍ଞା ଏଇଟା ଯିବାର୍କେ ବାଧ୍ୟ ହେଇଯିବେ ବେଲେ ହେଥିଲାଗି କେହି ବି ବ୍ୟାଡ୍ କମେଣ୍ଟ ନା ଦେବେ। କାଁ କରି ବୋଲେ ଖାଇବାର୍ ଥାଲିରେ କେହି ନାଇଁ ବସିଥିବାର ଆଗରୁ ବଢ଼ା ନାଇଁ ଯାଏ ବୋଲି ସମସ୍ତେ କହେସନ୍, ଆଉ ସେଇଟା ରୁଲ୍ ଫଲୋ କରସୁଁ ଆମେ ବି। ଆଉ ଖାଇଲା ଥାଲିନୁ ଉଠିକରି ବି ନାଇଁ ଯିବାର୍ କଥା, କିନ୍ତୁ ଯାହାର ଘରେ ଦୁକାନ ଅଛେ, ଯାହାର ବିଜନେସ୍ ଅଛେ, ସେମାନେ ଜାଣିପାରୁଥିବେ, ଖାଇବାର୍ ଥାଲିନୁ ବି ଘାଏ ଘାଏ ମାନେ ଜୁହାର କରିକରି ଉଠବାର୍କେ ପଡ଼୍ସି। କାଁ କରି ବୋଲେ କଷ୍ଟମର ଆମକୁ ୱେଟ୍ ନା କରନ୍, ସେମାନଙ୍କର ବି ସେଦିନ କାମ ଥିସି। ଶତପଥୀ ଫ୍ୟାମିଲି ତରଫରୁ ସମସ୍ତଙ୍କୁ ନୂଆଖାଇ ଜୁହାର।